ବିନ୍ଧାପାଲି ଧନୁଯାତ୍ରା ହେବା, ଆଜ୍ ଆରମ୍ଭ ହେବା 17 ତାରିଖନୁ। ଲେହାଟି ରୁଲାଇଛେ, ବ୍ରେକ୍ ଡ୍ୟାନ୍ସ, ଟ୍ରେନ୍। ଜାନେ ଉତବାରଟା ଲାଗି ମୀନା ବଜାର ଅଛେ, ପାସପୋର୍ଟ ସେଣ୍ଟର ବି ଅଛେ, ବହୁତ ବଢ଼ିଆ ହେଇଛେ। ୱାଟର ପୁଲ୍ ବି ହେଇଛେ ଇନ, ଆଇସ୍କ୍ରିମ୍। ଦେଖି ଆସବେ। ଧନୁଯାତ୍ରା ଦେଖମା, ଲେହେଣ୍ଡି ହେଇଛେ, ବ୍ରେକ୍ ଡ୍ୟାନ୍ସ ହେଇଛେ। ଲେହେଣ୍ଡି ଟୁରି ବହୁତ ବଡ଼ଟା ଗୁଟେ ଆଇଛେ, ଭଲ୍ ଲାଗବା ବସବାର୍ ଲାଗି ବି। ବ୍ରେକ୍ ଡ୍ୟାନ୍ସ ହେଇଛେ, ମୀନା ବଜାର ବି ଆଇଛେ, ଷ୍ଟେଜ୍ ବି ବଡ଼ସା ବନିଛେ। ପାସପୋର୍ଟ ଦୁକାନ ବି ଖୁଲିଛେ, ପାସପୋର୍ଟ। ସାମାନ ପତ୍ର ଆନୁଛନ୍, ଇଟା ଦୁକାନ ଲଗଉଛନ୍।